ବର୍ଷର ଏଣ୍ଡ ବ୍ଲଗ୍ ହଉଛେ। ଏଣ୍ଡ ବ୍ଲଗ୍ ମାନେ ଗାଇସ୍, ଆଜି ଯେନ୍ତା କି 31 ତାରିଖ, ଡିସେମ୍ବର 31, ଏଣ୍ଡ ଯେନ୍ତା କି ଆଜି ମାନେ ଦିନ ପୁରା ଲାଷ୍ଟ ଦିନ ହେ, ଯେନ୍ତା କି 2025ର ଲାଷ୍ଟ ଦିନ। ତ ଏଇଟା ଫିତାକେ ଗୁରେ ଗୁରା କିନା ଆରାମସେ ଆନିଆ ଧୁଇ ପକାନି। ଆଉ କାଏଁ ବେଲେ ଦେଖ, ହେନା ମୋଟରଟା ଲଗା ହେଇଛେ ନା, ଏଇଟା ଯେନ୍ତା କି ଆମର ପଲ୍ହା ଧାନ ଡୁଲି ମାନକେ ଜୁତେ ଦିନି କାଲି ନା, ପାନି ଶୁଖି ଯାଇଥିଲା, ତ ସେନେ ମୁଇଁ ଦେଖେଇଦେମି। ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଆଜିର ବ୍ଲଗ୍ ଯେନ୍ତା କି କହେମି ବୋଲେ ଇ ବର୍ଷର ଏଣ୍ଡ ବ୍ଲଗ୍ ହଉଛେ। ଏଣ୍ଡ ବ୍ଲଗ୍ ମାନେ ଗାଇସ୍, ଆଜି ଯେନ୍ତା କି 31 ତାରିଖ, ଡିସେମ୍ବର 31, ଏଣ୍ଡ ଯେନ୍ତା କି ଆଜି ମାନେ ଦିନ ପୁରା ଲାଷ୍ଟ ଦିନ ହେ, ଯେନ୍ତା କି 2025ର ଲାଷ୍ଟ ଦିନ। ଆଉ ଗାଇସ୍, କାଲକେ ଯେନ୍ତା କି ଆବ 2026ର 1 ତାରିଖ କାଲକେ ହେବା ଯେନ୍ତା କି ନୂଆ ବର୍ଷ, ତ ନୂଆ କିଛି ଗୁଟେ ଷ୍ଟାର୍ଟିଂ ହେବା, ନୂଆ କିଛି ଚେଞ୍ଜେସ୍। ତ ଗାଇସ୍, ଯେହେତୁ ତ ନୂଆ ବର୍ଷ ହେବା, ନୂଆ କିଛି, ତ ଗାଇସ୍, କିଛି ନୂଆ କିଛି ଚେଞ୍ଜେସ୍ କରମା, ନୂଆ କିଛି ହଟକେ କରି, ନୂଆ କିଛି, ଆଉ କିଛି ଅଲଗା ପ୍ରକାର କିଛି କିଛି ହେବା। ସୋ ଗାଇସ୍, ଆଜି ତ ପୁରା ଏଣ୍ଡ ଦିନ ହେ, ତ ଆଜି କାଣା ହେବା ସବୁ ଦେଖମା, ବ୍ଲଗ୍ ଏଣ୍ଡ ତକ୍ ଖାନି ବନେ ରହିଥିବ ଗାଇସ୍। ଆଉ ଯେହେତୁ ଜାଣା ହେଲା ଦୁଃଖ ସୁଖର କଥା ସବୁ ମିଶିକିନା ଗୁଲିକିନା ଦୁଃଖକେ ସବୁ ଛାଡ଼ି ଦେଇକିନା ଏବେ ନୂଆ ଜିନ୍ଦଗି ଷ୍ଟାର୍ଟ କରବାକେ ପଡ଼ବା କାଲକେ ଠାନୁ। ଯେନ୍ତା କି ଆଜି ହଉଛି ଯେହେତୁ ଏଟା 2025ର ଲାଷ୍ଟ ଦିନ ହେ, ଯେନ୍ତା କି 31 ତାରିଖ, ଡିସେମ୍ବର 31। ତ ଆଜି ଯେନ୍ତା କି ଲାଷ୍ଟ ଦିନ ହେ, ତ ଯେତେ ଦୁଃଖ ସବୁ ଗଲା, ଏଟା ତାପରେ ଖୁସିର ଦିନ, ମାନେ କାଣା କି ବୋଲେ ଗୁଟେ ନୂଆ ଦିନ ଷ୍ଟାର୍ଟିଂ କର୍ମା। କେତେ ଦିନ ଦୁଃଖ, ତ ଯେନ୍ତା ସେନ୍ତା କରି ନୂଆ ଜିନ୍ଦଗି ଯିବାର ଲାଗି ଟ୍ରାଏ କର୍ମା, କିଛି ଗୁଟେ ନୂଆ ଚେଞ୍ଜେସ୍ କିଛି ଗୁଟେ କର୍ମା। ତ ଗାଇସ୍, ଯେହେତୁ ଗଲା କଥା ଛାଡ଼ି ଦେମା ନା, ଆର୍ ନୂଆ କିଛି ଆରମ୍ଭ କର୍ମା। ତ ଗାଇସ୍, ଆଗକେ ଦେଖମା, ବ୍ଲଗ୍ ଏଣ୍ଡ ତକ୍ ଖାଲି ବନେ ରୁହ ଗାଇସ୍। ତ ଚଲୋ ଗାଇସ୍। ସୋ ଗାଇସ୍, ଏବେ ଯେନ୍ତା କି ଜଷ୍ଟ ମୁଇଁ ଗାଧେଲି, ଆଉ ଗାଇସ୍, ଟାଇମ୍ କହେମି ବୋଲେ 3:30 ହେଲା, ଆଉ ଜଷ୍ଟ ବୋଲୁଛେଁ। ତ ଗାଇସ୍, 3:30 ହେଇଗଲା, ଆଉ ମୁଇଁ ଏବେ ଗାଧୁଛେଁ, ଗାଧେଲେ ଟାଇମ୍ ଓଭର ହେଇଗଲା ନ, ମୁଇଁ ଜାନିଛେଁ। ତ ଗାଇସ୍, ମୁଇଁ ଯେହେତୁ କାମରେ ବିଜି ରହିଯାଇଥିନି, ତ ଗଲା ମାନେ ତମେ ନେକ୍ସଟ ବ୍ଲଗ୍ ଯେନ୍ତା କି ଦେଖିଥିଲ କି ମୁଇଁ ଯେନ୍ତା କି ବାରିଟା ଭିଜୁଥିନି, ଯେନ୍ତା କି ଗୁଟେ ବାରିଟା ଯେନ୍ତା କି ଭିଜୁଥିନି, ମାନେ ଆମର କ୍ଷେତରେ ଗୁଟେ। ତ ଏଇଟା ସେ କ୍ଷେତ ହେ, ମୁଇଁ ଯେନ୍ତା କ୍ଷେତର ସାମନାରେ ଅଛେଁ। ତ ଗାଇସ୍, ସେଟା ଯେନ୍ତା କି ମୁଇଁ ଭିଜୁଥିନି, ଆଉ ଗାଇସ୍, ଯେନ୍ତା କି ଭିଜେ ଭିଜେ ନିକେ ବହୁତ ବଡ଼ ବାରି ନା, ତ କ୍ଷେତ ବଡ଼ଟା ଏ, ତ ସେଥିର୍ଲାଗି ଯେନ୍ତା ଭିଜୁନ୍ ଭିଜୁନ୍ ମତେ ପୁରା କାଲି ତ ନାଇଟ୍ ହେଇଗଲା, ରାତ ହେଇଗଲା, ରାତରେ ତାପରେ ତ ମୁଇଁ ଗାଡ଼ି ଜୁତୁନି, ତମେ ଯେନ୍ତା କି ଦେଖଲ ବ୍ଲଗ୍। ଆଉ ଗାଇସ୍, ସେଥିର୍ଲାଗି ବୋଲି ଏକା କାଲି ନି ହେଲା କମ୍ପ୍ଲିଟ୍। ତ ଆଜ୍ ସକାଲ ସକାଲ ଫିର୍ ଆଇଥିନି, ମାନେ ସକାଲ ସକାଲ କରୁଥିନି, ତ ଲାଇନ୍ ପଲେଇ ଗଲା। ଆଉ ମିନିମମ୍ 11 ତ ନାଇଁ, 12, 12:30 ଆଡ଼େ ଯେ ଲାଇନ୍ ଆଲା, ତ ସେନୁ ଷ୍ଟାର୍ଟିଂ କରୁ କରୁ ମତେ ଏବେ 3:30 ହେଇଗଲା, ଜଷ୍ଟ ଗାଧନି, ଆଉ 3:30 ହେଇଗଲାନ ଗାଇସ୍। ଆଉ ଦେଖ, ଇଆଡ଼େ ଫିତା ବି ଧରିଛେ। ତ କାଏଁ ଭିଜାନି ବୋଲେ ନା, ଭିଜିତେଲ୍ ଯାଉଛେ ବୋଲେ, ଇଆଡ଼େ କାଦୋ ହେଇତେଲ୍ ଯାଉଛେ ଫିତାଟା। ତ ଏଇଟା ଫିତାକେ ଗୁରେ ଗୁରା କିନା ଆରାମସେ ଆନିଆ ଧୁଇ ପକାନି। ଆଉ କାଏଁ ବୋଲେ ଦେଖ, ହେନା ମୋଟରଟା ଲଗା ହେଇଛେ ନା, ଏଇଟା ଯେନ୍ତା କି ଆମର ପଲ୍ହା ଧାନ ଡୁଲି ମାନକେ ଜୁତେ ଦିନି କାଲି ନା, ପାନି ଶୁଖି ଯାଇଥିଲା, ତ ସେନେ ମୁଇଁ ଦେଖେଇଦେମି। ତ ଏଇଟା ପହିଲା ଦେଖିନ ଟାଙ୍କି, ଆଉ ଟାଙ୍କିରେ ପାନି ବାହାରୁଥିଲା, ସେନେ ଗାଇସ୍ ମୁଇଁ ଗାଧି ପକାନି। ଆଉ ଜଷ୍ଟ ଧରିଛେ ଆମେ ଫିତାଟା। ତ ଗାଇସ୍, ମୁଇଁ ପହିଲା ଫ୍ରେଶ୍ ହେଇଯାସି, ଫ୍ରେଶ୍ ମାନେ ଗାଧା ପାଧା ତ ହେଇ ସାରିଲାନ। ତ ଯୋଉ ଆଉ ଘରେ କାଣା କାଣା ମାଖି ନେବ ମାନେ ତେଲ୍ ତୁଲା, କାଏଁ ଶୀତ୍ ମାସ, ଥଣ୍ଡା ମାସ, ତ ଯଦି ବି ତେଲ୍ ତୁଲା ନି ମାଖଲେ ତ କେନ୍ତା ହେସି ଗୋଡ଼, ତମେ ତ ସବୁ ଜାନିଥିବ। ଗାଇସ୍, ଇଟା ଦେଖ ସେ କ୍ଷେତ୍, ଯେନ୍ କ୍ଷେତ୍ କି ଏବେ ମୁଇଁ ଭିଜେଇଥିନି ବୋଲୁଥିନି, ଦେଖିନ, ପୁରା ପୁରି ପାଏନ୍ ଅଛେ ତାହେଲେ କେନେ ମାନେ ପୁରା ପାଏନ୍ ଭଳିଆ କାଦୋ ହେଇଛେ। ଏଇନା ଏବେ ପାଏନ୍ ଭରି ଦେଇଥିନି, ଜଷ୍ଟ ସରଲା। ତାପରେ ଏଇନା ଯେନ୍ତା କାଦୋ ହେଇଯାଇଥିଲା, ଏଇଟା ଦେଖ ଫିତା ଖୁରି ଦେଖ, ଲାଇନ୍ କରି ଏନ୍ତା ପଡ଼ିଛେ। ଏଇଟା ଯେନ୍ତା କି ଫିତା ଖୁରି ପୁରା କାଦୋ ହେଇଯାଇଥିଲା। ଏଇଟା ଧୁଇକିନା ଏବେ ଜଷ୍ଟ ଆସଲି ନା କହିନି, ପୁରା ଏତେ ମାନେ ହେଲ୍ ଠାନୁ ଥିଲା, ଯେନ୍ତା କି ଲିମ୍ ଗଛ, ବଡ଼ ଲିମ୍ ଗଛ ହେନୁ କରିଥିଲା। ତ ଏଇଟା ଏବେ କମ୍ପ୍ଲିଟ୍ କରୁ ମତେ ମିନିମମ୍ ଘଣ୍ଟେ ପ୍ଲସ୍ ଲାଗଲା, 1.5 ଘଣ୍ଟାରୁ 2 ଘଣ୍ଟା ଲାଗିଗଲା। ଜଷ୍ଟ ଏବେ ଯେ ସରିଛେ। ଫିର୍ ମୁଇଁ ରେଡ଼ି ସେଡ଼ି ହେଇକିନା ମସ୍ତ ମୁଇଁ ପଲେଇ ଆସଲି ନ କ୍ଷେତ୍। ଆଉ ଗାଇସ୍, ଏବେ ଯେନ୍ତା କ୍ଷେତ୍କେ ପଲେଇ ଆସନି, ଆଉ ଏଇଟା ଯେନ୍ତା ଗଛକେ ଦେଖ ବେଲେ ଦେଖ, ଏଇଟା ଫିର୍ ପାନି ଦେବା ଯେ ପୁରା ପୁରି ଝନମରେ ଗଲା, ଗଲା। ଆଉ ଦେଖ, ପୁରା ପୁରି ଶୁଖା କଡ଼କଡ଼ା ହେଇଗଲା ନ ତଲ୍। ତ ଏଇଟା ଗୋଟେ ପାନି ପକାମା। ଆଉ ଏଇଟା ଦେଖ ସେ ବୁରୋ ଗଛ, ଆର୍ ଏଇଟା ଯେନ୍ତା, ଏଇଟା ତ ତମେ ଦେଖିଛ। ତ ଗାଇସ୍, ଇନେ ତାପରେ ଗୁଟେ ଜିନିଷଟେ ହେବା, ତ ଏଇଟା ଖାଲ୍ କୁଡ଼ାକେ ପଡ଼ବା। ତ ଗାଇସ୍, ଦେଖିନ ଇନେ କାଣା ହେବା ଯେ କିଏ ଜାନି। ତ ଏଇଟା ମାନେ କମ୍ପ୍ଲିଟ୍ ହେଲେ କହେମି। ଏଇଟା ଆଉ ତାପରେ ହେଟା ଆଉ ହେଟା, ଏଇଟା ଚାରିଟା ମାନେ ଖାଲ୍ କୁଡ଼ବାକେ ପଡ଼ବା। ତ ଗାଇସ୍, ଖାଲଟା କୁଡ଼ବାର ଆଗରୁ ଦେଖିନ, ହେଟା ଯେନ୍ତା କି ଉଦା ଅଛି, ଏନ୍ତା ଦେଖିନ, ଏଇଟା ଦେଖିଲେ ଶର୍ମିସି ଦେଖିନ, ମାଟି ଲାଗିଗଲା। କାଏଁ ଥିଲେ ବୋଇଲେ ଗାଇସ୍, ଏଇଟା ଯେନ୍ତା କି ଶୁଖା ଥିଲା ନା, ଜ୍ୟାଦା ଖୁବ୍ ବାନେ ଭିତରକେ ବେଶୀ ଗାଢ଼ ଯେନ୍ତା କି ଯିବାନି, ତ ସେଥିଲାଗି ପାନି ଦେଇ ଦେଇଛୁଁ ଖାଲ୍ କୁଡ଼ିକିନା। ତ ଆଜ୍ ଏଇଟା କୁଡ଼ବାର ବତନି ହତା, କାଲକେ କୁଡ଼ା କୁଡ଼ି ହେବା, କୁଡ଼ି ସାରିଲା ପରେ କମ୍ପ୍ଲିଟ୍ କାଲକେ ଦେଖାଯିବା ଗାଇସ୍, ଏଇଟା ମାନେ ଖାଲଟା କେତେ କୁଡ଼ା ଯିବା ଯେ। ଆଉ ଇଆଡ଼େ ବହୁତ ଦିନ ଗଲେ କ୍ଷେତ୍କେ ଦେଖବା ଗଲେ ନି, ମାନେ ଇଟା ଏତେ ଭଲସେ ଦେଖାବନି କେଭେ, ତ ଲେକିନ୍ ଇଆଡ଼େ ଦେଖିନ ଚାଷକେ ଦେଖବା ଗଲେ ଟମାଟୋ ଏଥର ଯେନ୍ତା ଫୁଲ୍ ଫୁଟିଛେ, ଜଷ୍ଟ ଏନ୍ତା ହେଇଛେ ଦେଖିନ। ତ ଗାଇସ୍, ଏନ୍ତା କିଛି ହେଇଛେ ଆମର୍ ଟମାଟୋଟା। ଆଉ ଗାଇସ୍, କୁବି ମାନେ କୁବି ବି ଏନ୍ତା ହେଇଛେ ବୋଲି ମାନେ ଭାବିନ ନା, ମାନେ ଯେନ୍ ଫୁଲଟା ଅଛେ ସେ ଫୁଲଟା ଫୁଟବାନି ତାଲି, ଲେକିନ୍ ଗଛଟା ପୁରା ପିଓର ହେଇଛେ। ଗାଇସ୍, କୁବି ଗଛଟା ଏଇଟା ଦେଖିନ କିଛି ଏନ୍ତା ହେଇଛେ, ପୁରା ପୁରି ମସ୍ତ ହେଇଛେ ହେବାରଟା, ଲେକିନ୍ କୀଟ ଲାଗିଥିଲେ ମାନେ ଏଇଟା ସ୍ପ୍ରେ ହେଲାନ। ଆଉ ଦେଖିନ ପୁରା ଦେଖବାକେ ପୁରା ମସ୍ତ ଦିଶୁଛେ ପୁରା ପୁରି। ପୁରା ଦେଖିନ କୋବି ପୁରା କ୍ଷେତ୍ ଏକା ଗୁଲା ପୁରା ମସ୍ତ ହେଇଛେ, ଓନ୍ଲି ତିନ୍ ପଟେ। ଆଉ ଗାଇସ୍, ଏଇଟା ଦେଖବାକେ ଗଲେ ଦେଖିନ ମାଖନଟା ଯେନ୍ ଜଗା ହେଇଥିଲା ଦେଖିନ ପୁରା ଇନୁ ଅଛେ କୁବିଟା, ଇନୁ ଅଛେ ଦେଖିନ। ଏଇଟା ଯେନ୍ତା ମାଖନ ପୁରା ଏଇଟା ଖାଇଦେଲାନ, ଅଧା କଭର କରି ସାରିଲାନ, ଅଧା କଭର। ଆଉ ଗାଇସ୍, ଏଟା ଦେଖ, ଗଲା ରାସ୍ତାରେ ଏଇଟା କାଣା ଦେଖା ପାଇନି। ତ ଗାଇସ୍, ଏଇଟା ଇନୁ ଯେହେତୁ ଫିତାଟା ନି ହେଇଥିଲା, ତ ହେନେ କଣା ଗୁଟେ ହେଇଥିଲା, ତ ଛୋଟିଆ କଣାଟେ ହେଇଥିଲା, ସେ ଛୋଟିଆ କଣାରେ ଗାଇସ୍ ଏଟା ପାନି ପଡ଼ି ପଡ଼ି ହେନ୍ତା କିଛି ହେଇଯାଇଛେ। ଆଉ ହେନ୍ତା ମାନେ ଯେନ୍ ଦେଖଲ ଏବେ ଜଷ୍ଟ ହେନ୍ତା ହେଇଛେ। ଇନେ ତ ବହୁତ ସାରା ପୁରା ମାଖନ ଫୁଲ ଦେଖବାକେ ମିଲୁଛେ, ଦେଖବାକେ ଗଲେ ଦେଖିନ ମାଖନ ଫୁଲ ଏଇଟା ଦେଖିନ ଏବେ ମାନେ ଶୁଇ ସାରିଲାନ ଗଛ। ଆଉ ମାଖନ ଫଲ ଇନ ଟିକେ ନୁର ଦେଖୁନ୍, ଆ ଦେଖ ଗୁଟେ ଦେଖା ପାଇଗନି। ଦେଖିନ ଗାଇସ୍, ମାଖନ ଗୁଟେ ଏଡ଼େ ହେଇଯାଇଛେ। ଓ ମାଇ ଗଡ୍, ହଁ ଦେଖିନ ଗାଇସ୍, ମାଖନ। ସେ କୋବି ପୁରା ମସ୍ତ, ଆଉ ମୂଲା ଦେଖିନ ପୁରା ବଡ଼ ବଡ଼ ମୂଲା, ମାନେ ଗାରକେ ଗାର ଆରାମସେ ଖାଇବାର୍ ଲାଗି। ଆର୍ କ୍ଷେତରେ ଚାଷ ବେଲେ ଦେଖିନ ଟମାଟୋ ହେଇଛେ, ଆଉ କୁବି, ଆଉ ମଝିରେ ଗୁଟେ ଗୁଟେ ମୂଲା, ଆଉ ଦେଖା ଗଲେ ମାଖନ, ଆର୍ ଯେନ୍ତା କି ସେନେ ଅଛେ ଯେନ୍ତା କି ଫିର୍ ମାଖନ, ତ ମାଖନ ଯେନ୍ତା ଛୋଟିଆ ଛୋଟିଆ। ତ ଦେଖିନିଅ ଗାଇସ୍, ଖାଲ ବାଇ ଖାଲ, ମାନେ ଏଟା ମିନିମମ୍ 4 ବାଇ 4 କୁଡ଼ା ହେଇଛେ। ଆଉ ଏଟା ଏନ୍ତା କିଛି ମାନେ ମାଖନ୍ ଗଛର ଡେଙ୍ଗଟା କିଛି ଏନ୍ତା ହେଇଛେ, ମାନେ ଏତେ ଗ୍ରୋଥ୍ ହେଇଛେ, ଏତେ ବଢ଼ିଛେ। ଆଉ ଇନେ ଫିର୍ ଦେଖିନ ନାଲିରେ ମାନେ ଉଇଲଟା ଯେହେତୁ ଅନା ହେଇଛେ ନା, ଜ୍ୟାଦା ମାର୍କେଟରୁ ଆନଲେ ପୁରା ଗଜା ହେଇଯାସି। ତ ଏଇଟା ଦେଖିନ ନାଲିରେ ଏନ୍ତା ଦିଆ ହେଇଛେ, ମାନେ ଦେଇଦେଲା କି କିଛି ଏନ୍ତା ଗଜା ହେଇଛେ, ଆର୍ ଏନ୍ତା କିଛି ଦିଶୁଛେ ପୁରାପୁରି ମସ୍ତ। ଦେଖିନ ଗାଇସ୍। ଗଛକେ ଅଧିକାଂଶ ମୁଇଁ ତମକୁ ଦେଖାସି, ଆଉ ଇଟା ଯେନ୍ତା କି ମାନେ ଶୁଖିଛେ ଆଉ ଏନ୍ତା ନ ହଉଛେ। ତ ଗାଇସ୍, ଇଟାକେ ଇନେ କିଛି ଏନ୍ତା ନି ରଖୁଁ, ତ ଇଟାକେ ହେନେ କେନେ ସିଫ୍ଟ କରିଦେମା ଜାଗାରେ, ମାନେ ଇଟାକେ ନେଇକିନା କେନେ ଜଗେଇ ଦେମା ନ, କାଏଁଥି ବୋଇଲେ ଯେବେ ଦେଖଲେ ତ ଇନେ ଏକା ଅଛି ନ, ଆଉ ମାନେ କି ଜଗାମି କି ନି ଯେ। ତ ସେଥିଲାଗି ଗାଇସ୍, ଆଉ କିଛି ଟାଇମ୍ ୱେଷ୍ଟ ନି କରୁ, ମାନେ ମୁଇଁ କହିଦଉଛେ, ମାନେ 2-3 ଦିନ ଭିତରେ ହେନେ ଯେନ୍ତା କି ସିଫ୍ଟ କରିଦେମା, ହେନେ କେନେ ଜଗେଇ ଦେମା, ମିନିମମ୍ 2ରୁ 3 ଦିନ ଭିତରେ। ଆଉ ଗାଇସ୍, ଗୁଟେ ଖାସ୍ ଜିନିଷ୍ ଯେନ୍ତା କି ମୁଇଁ ତମକୁ ଦେଖାମି, ତ ଦେଖବାର୍ ତ ଦେଖେଇଛେଁ, ଲେକିନ୍ ଗାଇସ୍, ଇଥର ଯେନ୍ତା ଫି ହେଇଗଲା ନା ଷ୍ଟାର୍ଟିଂ। ଗାଇସ୍, ଅଛେ ତ ଲେକିନ୍ ଗଛବୁନ୍ ତଲେ। କାଣା ଦେଖାମି ଇନେ ଏକା, ଇନେ ତ ସବୁ ଦେଖିଛ, ଲେକିନ୍ କାଣା ଦେଖାମି ତମକୁ, ତମେ ଭାବି ପାର। ତ ଗାଇସ୍, ଇଥର ଯେନ୍ତା କି ଫିର୍ ଷ୍ଟାର୍ଟିଂ ହେଇଗଲା, ଦେଖିନେ ଯେନ୍ତା କି ପନସ୍, ଆଉ ଦେଖିନେ ଗାଇସ୍, ଛୋଟା ଛୋଟା ପିସ୍ ହେଇଛେ, ଦେଖିନେ ଛୁଆ ହେଇଛେ ଜଷ୍ଟ। ଆଉ ଇନେ ଗୁଟେ କେନେ ଥିଲା ଗୋଲଟା, ଆ ଦେଖ ଏଇଟା ଗୁଟେ, ଆ ଦେଖ ଗୋଲଟା। ଗାଇସ୍, ପନସ୍ ଦେଖ ପୁରାପୁରି ହେଇଗଲା, ପୁରା ହେଇଗଲା ଗାଇସ୍, ହେଇଗଲା, ରେଡି ହେଇଗଲା, ମାନେ ଆଉ କିଛି ଦିନ ପରେ ହେଇଯିବା, ମାନେ କିଛି ଦିନ ମାନେ ଆଉ କିଛି ମାସ ପଲେ। ଫଲ୍ ଖାଇବାଟା ଯେନ୍ତା କହେମି ବୋଲେ ତ ମିନିମମ୍ ମାନେ ସେ ଟାଇମ୍ରେ ସେ ଯେନ୍ତା କି ପୁରା ବର୍ଷା ମାସ ପାକ୍ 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 ପାକ୍, ମାନେ ଖରା ମାସ ଯେନ୍ତା କି ଆମ୍ ପାଚବା। ତ ଏବେ ଆମ୍ ବଉଲ୍ ନି ଆବାର୍, ବଉଲ୍ ମାନେ ଫୁଲ୍ ନି ଫୁଟବାର୍ ତାଲି, ଫୁଲ୍ ଫୁଟରା ଆମ୍ ବଉଲ୍, ତ ସେଟା ଯେନ୍ତା କି ନି ହେବାର୍ ତାଲି, ସେଟା ହେବା। ତାପରେ ଏଇଟା ପନସ୍ ସେ ଟାଇମ୍ରେ ଯେନ୍ତା କି ହେବା। ତ ପନସ୍ କେତେ ହେବା, କେତେ କାଣା, ସେଟା ତ ଗାଇସ୍ ଦେଖମା ଏଖା, ଯେହେତୁ ଦେଖା ସେ ବି ଆଉ ଦେଖମା ଆଗକେ। ତ ଏନ୍ତା ଜୁଡ଼ି ରହିଥ, ମତେ ପ୍ୟାର ସପୋର୍ଟ ଏନ୍ତା ଦେଇଥ, ତ ବହୁତ କିଛି ଦେଖମା। ତ ପନସ୍ କେନ୍ତା ଫଲିଲା ପଲୁ ତ, ମାନେ ଗଲା ବର୍ଷ ତ କେତେ ଫଲିଥିଲା ମୁଇଁ ତମକୁ କହିଥିଲି, ମିନିମମ୍ 40ଟା ପାକ୍ ପାକ୍, 40ଟା ପ୍ଲସ୍ ହେବା, କମ୍ ନି ହୁଏ, 30-40 ଏନ୍ତା ପ୍ଲସ୍ ହେଇଯିବା। ତ ଗାଇସ୍, ମୁଇଁ ତମକୁ ଦେଖେଇଥିଲି, ଇଥର ଦେଖାଯିବା ଗାଇସ୍ କେତେ ପନସ୍ ଆଇବା କାଣା ଯେ, ତ ସେଟା ଦେଖମା। ତ ଦେଖାଯାଉ, ଆଉ କିଛି ମାସ ପରେ ଦେଖମା। ଆଉ ଏତେ ଗଛ ତ ଦେଖଲ, ଏଥିର ଭିତରେ ଦେଖିନ, ଏଇଟା ଗୋଟେ ଗଛ ଯେନ୍ତା କି ମାନେ ମୋର୍ ବହିନଟା ଏଇଟା କରିଛେ ଚାରା, ମାନେ ଛୋଟିଆ ଛୋଟିଆ ଗଛ ଯେନ୍ତା କି ଗେଣ୍ଡୁ ଫୁଲ, ମଡ଼ା ଫୁଲ, ଆମର ଇଆଡ଼େ ତ ମଡ଼ା ଫୁଲ କହେସନ୍, ଲେକିନ୍ ନା ଏ ଗେଣ୍ଡୁ ଫୁଲ। ହଁ, ମଡ଼ା ଫୁଲ ଛାଡ଼ି ନା ଆମର ଆଡ଼େ କହେସନ୍। ତ ଏଇଟା ଦେଖ, ଏତେ ଚାରା ହେଇଛେ, ମାନେ ଏଟା ପାଖାପାଖି ଏଟା ଜଗା ହେଇଛେ ନି ଭାବିନି, ମାନେ ଛୁଆ ଛୁଆ ଗଛ ଥିଲା ନା, ତ ପାଖାପାଖି ହେଲେ ବେଶୀ ଟିକେ ବଢ଼ି ନି ପାରେ। ତ ଏଇଟା ଯେନ୍ତା କି ହେବା, ତାପରେ ଏତେ ଏତେ ଡେଙ୍ଗ ହେବା, ଏତେ ଏତେ ଡେଙ୍ଗ ହେଲେ ତାପରେ ଜଗାମା। ତ ମାନେ ମସ୍ତ ଦିଶବା। ଏନେ ଯେନ୍ ଦିନ ଜଗା ଯିବା, ସେଦିନ ତ ଦେଖାଯିବା, କାହିଁ ଦେଖାଯିବା। ସିଓର ଦେଖାମା, ଏଟାକି ଜଗାଲା ଦିନ ସିଓର ଦେଖାମି।